ହ୍ୟାଲୋ, ହାଇ, ନମସ୍କାର friends, welcome to my YouTube channel SB Lifestyle Vlog Sambalpuri. ତ ଫ୍ରେଣ୍ଡସ୍, ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରିକି ଜଣାବେ। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ମୁଇଁ ଇହାଦେ ଆସି ଯାଇଛେଁ ଖେତ୍ ନିକେ, ଖେତେ ପହଞ୍ଚିଲିନ ଆରୁ ସେ ବହୁତ ବେଲୁ ଆସିଲିନ। କାରଣ ମୋର୍ ବାପାରେ ହଲ୍ ଭାଙ୍ଗିଛନ୍ ବେଲେ ସେନୁ ଟିକେ ହଲ୍କେ ଧରି ଲାଗଲି, ତାପରେ ବାସି ଖେଲି। ତାପରେ ବାସି ଖାଇ ସାରିଲେ ମୁଇଁ ବି ବାସି ଖାଇଲି। ଆରୁ ଇଆଡ଼କେ ଆସିଛେଁ କର୍ଲା ବେର୍ ନିକେ, ଦେଖିପାରୁଥିବେ ମୋର୍ ପଛଆଡ଼େ କର୍ଲା ବେର୍ଟା ଅଛେ। ଆଉ ଏଇ କର୍ଲା ବେର୍ ନ ମୁଇଁ ଲହ ଚଢ଼ାମି, କର୍ଲା ଲହ। ତ କାଲ୍ କର୍ଲା ତୁଲି ଦେଲୁ ବେଲେ ପାଏନ୍ ଦେବାର୍ ଅଛେ ଆଉ ସାର୍ ଦେବାର୍ ଅଛେ ବେଲେ ଲହ ତଲେ ପଡ଼ିଯାଇଛେ ଅନାଥି ବେଲେ, ସେଥିର୍ ଲାଗି ଟିକେ ଲହ ଚଢ଼େଇ ଦେଇକରି ପାଏନ୍ ଦେଲେ ଭଲ୍ ହେବା ବୋଲିକିରି ସେଥିର୍ ଲାଗି ଲହକେ ଚଢ଼େଇ ଦେମି। ଯଦି ବି ଲହ ବିନା ଚଢ଼େଇକରି ପାଏନ୍ ସାର୍ ଦେବ ବେଲେ ପାଏନ୍ ସାର୍ ପଡ଼ିଗଲେ ଲହ ଥି, ତାମାନେ ଲହଟା ପୁଡ଼ି ଯାଏସି। ତ ସେଥିର୍ ଲାଗି ଲହକେ ଚଢ଼େଇ ଦେମା ଆରୁ ତାପରେ ପାଏନ୍ ଆଉ ସାର୍ ଦେମା। ସୋ ଗାଇସ୍, ଦେଖୁନ୍ କେନ୍ତା କର୍ଲା ଲହ ମାନେ ତଲେ ସବୁ ପଡ଼ିଛେ ଯେ, ଆରୁ ଇଟା ଲହ ବି କେତେ ଅଛି ଯେ ଦେଖୁନ୍। ତ ଦେଖୁନ୍, ଇହାଦେ ମୁଇଁ ଇଟା ଲହ ଚଢ଼ାବା ଷ୍ଟାର୍ଟ କରିଦେଲିନ। ଲହଟା ବେଶୀ ଲମ୍ବା ଲମ୍ବା ହେଇକରି ତଲେ ପଡ଼ିଯାଇଛେ, ଟିକେ ଟାଇମ୍ ଲାଗୁଛେ। କାଏଁଥିର୍ ଲାଗି କି ପୁରା ଲହଟା ଲମ୍ବା ହେଇଯାଇଥିଲେ ସିଧା ଉପରକେ ନେଇକରି ସେ ଆମେ ଯେନ୍ତା ପ୍ୟାଣ୍ଟ ସାର୍ଟ ଅଡ଼ାଥି ଯେନ୍ତା ରଖସୁଁ, ହେନ୍ତା ରଖବାର୍କେ ପଡୁଛେ, ଆର୍ ଆଡ଼କେ ଲେହେଁଟେ ନେଇକି ଯିବାର୍କେ ପଡୁଛେ ରାଇଁର ଉପରୁ। ତ ସେଥିର୍ଲାଗି ଟିକେ ଟାଇମ୍ ଲାଗୁଛେ। ଆଉ ଦେଖିପାରୁଥିବେ କି ଆଘଲି ଆଡ଼େ କେତେ ତାମାନେ ଲହ ପଡ଼ିଛେ ତଲେ ଯେ, ପୁରା ବହୁତ୍ ସାରା ଲହ ପୁରା ଚାପେ ପଡ଼ିଯାଇଛେ। ତ ଦେଖୁନ୍ ଆଗକେ ମୁଇଁ କେନ୍ତା କରି ଲହକେ ଚଢ଼ଉଛେଁ ଯେ। ତ ଗାଇସ୍, ଇହାଦେକା ମୁଇଁ ଇଟା ଲହ ଚଢ଼େଇ ସାରଲି ଆଉର୍ ଜଷ୍ଟ ଇଆଡ଼କେ ଆସଲି, ଯେନ ଲେମ୍ବୁ ଗଛଟେ ଜଗା ହେଇଛେ, ଗଲା ବର୍ଷ ଜଗା ହେଇଥିଲା। ତ ଆମେ ଏତେ ଜଲ୍ଦି ଫଲବା ବୋଲି ନି ଜାନିଥି। ତ ଏଇ ବର୍ଷ ଫାର୍ଷ୍ଟ ଟାଇମ୍ ତାମାନେ ଫଲ୍ ଦେବା, ଫୁଲ୍ ଫୁଟଲାନ। ତ ଆପଣମାନଙ୍କୁ ଦେଖୁଛେଁ ବ୍ୟାକ୍ କ୍ୟାମେରାରେ। ତ ଗାଇସ୍, ଦେଖୁନ୍ ଇହାଦେ ଇଟା ତାମାନେ ଫୁଲ୍ ଫୁଟି ବସଲାନ, ଦେଖିପାରୁଥିବେ କହଁଡ଼ୋ ବି ହେଲାନ, ଛୋଟ୍ ଛୋଟ୍ କହଁଡ଼ୋ ମାନେ ହେଲାନ ଇଟା, ଆଉ ଫୁଲ୍ ବି ବହୁତ ସାରା ଫୁଟଲାନ। ଦେଖିପାରୁଥିବେ ଫୁଲ୍ ମାନେ ସବୁଆଡ଼େ ଫୁଟଲାନ। ଆପଣମାନେ ଜାନିଥିବେ କି ତାମାନେ ଲେମ୍ବୁଟା କେତେ ଆମର୍ ଖରା ମାସେ କେତେ ଦରକାର ହେସି ଯେ। ଲେମ୍ବୁ ଯଦି ଆପଣମାନେ ଯଦି ବି ଖରାରେ ବୁଲିକରି ଆସବେ କେନ୍ ଜାଗାରୁ, ଆଉ ଯଦି ବି ପାଏନ୍ ଟିକେ ପିଇବାର୍ ଲାଗି ହେବେ, ଯଦି ଲେମ୍ବୁ ଦିଟା ସେଥି ଲେମ୍ବୁ ନୁନ୍ ଟିକେ ଯଦି ବି ଦେଇକରି ପାଏନ୍ ଟିକେ ପିଇବେଲେ କେନ୍ତା ମସ୍ତ, କେନ୍ତା ଭଲ୍ ଲାଗ୍ସି ଦେହର୍ ଲାଗି। ତ ଏଇ ଗଛଟା ଦେଖୁନ୍ କେଡ଼େ ଗଛ, ଛୋଟ୍ଟେ ଗଛ ଅଛେ, ତାମାନେ ଫଲଲାନ ଅଛେ। ତ ଇ କର୍ଲା ବେର୍ର ସାଇଡ଼୍ରେ ଦୁଇଟା ଆମ୍ ଗଛ୍ ମୁଇଁ ଜଗେଇଛେଁ, ଦେଖୁନ୍ କେଡ଼େ କେଡ଼େ ହେଲାନ। ତାମାନେ ଆଉ ପଛରେ 2 ବରସ୍ ପରେ ଇ ଆମ୍ ଗଛ୍ରେ ବି ଆମ୍ ଫଲବା। ତ ଆପଣମାନଙ୍କୁ ଗୁଟେ ପ୍ରଶ୍ନ ପଚରାମି, ଆପଣମାନେ ଜାନିଛନ୍ କେଁ ଯେ ତାମାନେ ମୁଇଁ ତାମାନେ ଯେନ୍ ଆମ୍ ଗଛ୍ ଜଗେଇଛେଁ ଏଇ ଦୁଇଟା, ସେ ଆମ୍ ଗଛ୍ର ଫଲ୍ ମୁଇଁ ଖାଇ ପାରମି କି ନି ଖାଇ ପାରେ? ଆମର୍ ଆଡ଼େ ବୁଢ଼ା ବୁଢ଼ୀ ଲୋକ୍ କହେସନ୍ କି ଯଦି ବି ଯେ ଆମ୍ ଗଛ୍ଟେ ଜଗାଲା ବେଲେ ସେ ଆମ୍ ଗଛ୍କେ ସେ ନିଜେ ବିହା ହେଇସାରଲେ, ତାମାନେ ସେ ଗଛ୍କେ ବିହା ହେଇସାରଲେ ଯାଇକି ସେ ଆମ୍ ଗଛର୍ ଫଲ୍ଟା ଖାଏବେ ବୋଲିକିରି କହେସନ୍। ତ ଆପଣମାନଙ୍କର୍ ଆଡ଼େ ଏନ୍ତା କାଣା କହେସନ୍ କେଁ? ଆପଣମାନେ ଶୁନିଛନ୍ କେଁ? ପ୍ଲିଜ୍ କମେଣ୍ଟରେ କହୁନ୍। ଆଜିର ଇ ଛୋଟ୍ ଭିଡିଓରେ ଆପଣମାନଙ୍କୁ ଦେଖାଲି କି ମୁଇଁ କାଣା କର୍ଲି, କାଣା ଗଛ୍ ଅଛେ, କେନ୍ତା କାମ୍ କରୁଥିଲି, କାଣା ସବୁ କିଛି ଆପଣଙ୍କୁ ଦେଖାଲି ଭିଡିଓରେ। ତ ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା କମେଣ୍ଟରେ ଜଣାବେ। ଭିଡିଓ ଯଦି ଭଲ୍ ଲାଗିଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିକିରି ଯିବେ। ତ ଚାଲୁନ୍ ଆଜିର ଭିଡିଓକେ ଇନ ଏଣ୍ଡ କର୍ମା। ତ ଜୟ ମା ସମଲେଇ, ଜୟ କୋଶଲ।